ହାଇ ଗାଇଜ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆଉ ଆମେ ମାନେ ଦେଖୁନ୍, ଇଟା ମା ପୁଅ ବାହାରି ଗଲୁନ, ଦଶହରା ଛୁଟି ହେଇଗଲାନ ବେଲେ ଆମେ ଇଟା ବାହାରି ଗଲୁ ମାମୁଁ ଘର୍ ଯିବାର୍ ଲାଗି। ଆଉ ଇଟା ଦେଖୁନ୍, ବାଟେ ଗଲା ବେଲେ ଟିକେ ଇଟା ଦେଖିଦେଲି, ଇଟା ଘୁମାଡେରା ଯାଏଁ ଆମେ ପହଞ୍ଚି ଯାଇଥିଲୁନ। ତାରପରେ ଇଟା ଝାରସୁଗୁଡ଼ା ବସ୍ ଷ୍ଟାଣ୍ଡ ପହଞ୍ଚି ଗଲୁ। ଇଟା ନୂଆ ବସ୍ ଷ୍ଟାଣ୍ଡ, ମୁଇଁ ତ କେଭେ ନି ଆସିଥାଇ ନୂଆ ବସ୍ ଷ୍ଟାଣ୍ଡ ବନଲା ଦିନୁ। ଆଉ ଇଟା ନୂଆ ବସ୍ ଷ୍ଟାଣ୍ଡ ଦେଖଲି। ଆମେ ଇଟା ଫେର୍ ବାହାରି ଗଲୁ ବସ୍ ଷ୍ଟାଣ୍ଡ ନୁ ବାହାରକେ। ବହୁତ ବଢ଼ିଆ ହେଇଛେ, ଇଟା ସରବାହାଲ ରୋଡରେ ଅଛେ। ଆଉ ଆଦେ ଦେଖୁନ୍, ଇଟା ବାହାରେ, ଇଟା ମେନ୍ ଗେଟ୍ ଏ, ଇଆଡ଼େ ଆମେ ଯାଇଥିଲୁ, ଆଉ ସିଆଡ଼ୁ ରିଟର୍ନ ବ୍ୟାକ୍ ସାଇଡ୍ ଆଡ଼ୁ ବାହାରଲୁ। ଆଉ ଦେଖୁନ୍ କେତେ ବଢ଼ିଆ ହେଇଛେ। ଇଟା ଆମେ ଘରକେ ପହଞ୍ଚି ଯାଇଥିଲୁନ, ବେଲେ ଇଟା ମୋର୍ ଫୁପୁର୍ ଝି ଇଟା ଚାଉମିନ୍ ବନେଇଥିଲା, ଖାଇଲୁ। ଆଉ ଆଦେ ଟିକେ ମିଟୁ ସାଙ୍ଗେ ମସ୍ତି କରୁଛେଁ। ଆମର୍ ବାବୁ ଇଟା ତାକେ ଲାଗୁଥିଲା, ଏ ମିଟୁ, ଏ ମିଟୁ କହୁଛେ ବେଲେ ସେ ଡରି ଯାଉଛେ ପୁରା। ନୂଆ ଲୋକ୍ ଦେଖିକରି ହେନ୍ତା ହଉଛେ, ବାକି ଘରେ ଥିଲେ ସେ ଖାଲି ମା ମା କହେସି। ଆଉ ଇଟା ରାତି ଯାଇଥିଲୁ ସୋନାରୀପଡ଼ା ମନ୍ଦିର୍ ଆଡ଼େ ଟିକେ ଦର୍ଶନ କରି ଯାଇଥିଲୁ। ଇଟା ରଙ୍ଗାଡିପାର ମନ୍ଦିର୍ ଆଏ। ଇଟା ଦୁର୍ଗା ମନ୍ଦିର୍ ଆଏ, ଦେଖୁନ୍ କେତେ ବଢ଼ିଆ ସଜା ହେଇଛେ। ଇନ ଭାଇଜୁତିଆ ପୂଜା ବି ହେବା, କାଲ୍କା ଆସ୍ମା। ଆଉ ଇଟା ତ ଅଧା ଜାଗାନେ ଇଟା ସଜାସଜି ଷ୍ଟାର୍ଟ ଚାଲିଛେ।